ବିପରୀତ ରହସ୍ୟ ଭାବ, ଲାଞ୍ଜ ଆଡ଼େ ଚରଇ ଗାବ, ମୁଖ ଆଡ଼େ ମଳ ମୂତ୍ର କରିବ। ଗାଈର ସଙ୍ଗତେ ପଞ୍ଚ ଗୋଟି ଶିଷ୍ୟ, ବୃଷଭ ତା ସଙ୍ଗେ ସମ ନୁହେଁ। ଇଟା ହେଲା ମୋର ପ୍ରଶ୍ନ। ପହଲା। ପହଲା ପ୍ରଶ୍ନ। 2 ନମ୍ବର ପ୍ରଶ୍ନ ପଲେଇ ଆସଲା। ଆର୍ ବି ଅଛି। ତାଲ ବନ୍ଦେ ଫଲଇ ଆମ୍ବ, 100 ବର୍ଷ, 100 ବର୍ଷ ହେଲେ କୋଇଲି ହେବ। ଆଗ ସେ ଆମ୍ବ ପଡ଼ିଲେ, ସେ ଆମ୍ବ ପାଚିଲେ ତଲେ ପଡ଼ିଗଲେ। ସେ ଆମ୍ବ ପାଚିଲେ ତଲେ ପଡ଼ିଗଲେ। କହ ସେ ଆମ୍ବକୁ ଗେହ୍ଲା କିଏ ଖାଇବ ମା? ବିପରୀତ ରହସ୍ୟ ଭାବ। ଇଟା ହେଲା ମୋର 2 ନମ୍ବର ପ୍ରଶ୍ନ। ହଁ, ହଁ। ତାଲ ଗଛେ ଫଳଇ ଆମ୍ବ, 120 ବର୍ଷେ କୋଇଲି ହେବ, ସେ ଆମ୍ବ ପାଚିଲେ ତଲେ ପଡ଼ିଗଲେ, ସେ ଆମ୍ବକୁ କିଏ ଖାଇବ? ଇଟା ହେଲା ମୋର 2 ନମ୍ବର ପ୍ରଶ୍ନ। 3 ନମ୍ବର ପ୍ରଶ୍ନ। ଆର୍ ଅଛେ ତା? ଚାରଟା ଅଛେ ତା। ଗୁଟେ ବହି। ଆଗ ଇ ଝିଅକୁ ହୋଇଛି 5 ବରଷ। ଗର୍ଭବତୀ ତାର 12 ବରଷ। ଆଗ ନାହିଁ ତାର ଇନ୍ଦ୍ରି, ନାହିଁ ତାର ଯୋନି, ନାହିଁ ତାର ଇନ୍ଦ୍ରି, ନାହିଁ ତାର ଯୋନି। କହ କେଉଁ ବାଟେ ଝିଅ ପ୍ରସବ ହେବ ମା? ବିପରୀତ ରହସ୍ୟ ଭାବ। ଝିଅକୁ ହେଇଛି 5 ବରଷ, ଗର୍ଭବତୀ ତାର 12 ବରଷ। ହଏ ଗୋ, ଝିଅକେ ହେଇଛେ 5 ବର୍ଷ, ତାର ଗର୍ଭବତୀ ହେଲେନ 12 ବର୍ଷ। 12 ବର୍ଷ। ବୁଝିପାରିଲ? ତାର ଆର୍ କାଣା ଅଛି ଜାନଲ? ତାର ଇନ୍ଦ୍ରି ନାହିଁ କି ଯୋନି ନାହିଁ, କେଉଁ ବାଟେ ଝିଅ ପ୍ରସବ ହେବ? 2 ନମ୍ବର ପ୍ରଶ୍ନ। ଇନ୍ଦ୍ରି ବି ନାହିଁ, ଯୋନି ବି ନାହିଁ। ନାହିଁ। 3 ନମ୍ବର ପ୍ରଶ୍ନ ପଳେଇ ଆସ। ଇଛେନ୍ ଚାର୍। ଆର୍ ବି ଅଛି। ହଁ। ଆଗ ଇ ବିନା ଜଲେ ଚଲଇ ନାଭ। ଆଠ ଜଣ ହେଲେ ବୋଝ ହୋଇବ। ଆଗ 16 ଜଣ ହେଲେ ସେ ନାଭ ଚଲିବ। 16 ଜଣ ହେଲେ ସେ ନାଭ ଚଲିବ। କହ ସେ ନାଭରେ ଗେହ୍ଲା କିଏ ବସିବ ମା? ବିପରୀତ ରହସ୍ୟ ଭାବ। ମତେ ଜାଣିଥିଲେ ବନ୍ଧୁ କହିଦେବ ତ ଗୋ। ବିପରୀତ ରହସ୍ୟ। ପିଲା ଗୋ, ବିନା ଜଲେ ଚଲଇ ନାଭ, ଆଠ ଜଣ ହେଲେ ବୋଝ ହୋଇବ, 16 ଜଣ ହେଲେ ସେ ନାଭ ଚଲିବ, ସେ ନାଭରେ ଗେହ୍ଲା କିଏ ବସିବ? ହଏ ଗୋ, ବିନା ପାଏନ୍ ଥି ମାନେ ଡଙ୍ଗା ଚାଲବାଟା କେବେ ଦେଖିଛ? ହଁ। ନାଇଁ ଚାଲବା। ବିନା ପାଏନ୍ ଥି ମାନେ ଡଙ୍ଗା ଆଗ ଇ ପଣ୍ଡିତ ଜନକୁ ଗୋଚର କରିଲେ, ପଣ୍ଡିତ ଜନକୁ ଗୋଚର କରିଲେ, 6 ମାସ 6 ପକ୍ଷ ଲାଗିବ ମା। ବିପରୀତ ରହସ୍ୟ ଭାବ। ଇ କଥା ଯଦି ମତେ କହିଦେବ, ଆମର କୃଷ୍ଣ ବଲମା ଘରକେ ନେମା, ଗରମ ଗରମ ଚା ବନି, ତମର କିଛି ସୁବିଧା ବୁଝମି ପିଲା। ଦୂତୀ। ମୁଇଁ ଫେର୍ ନାଇଁ ଜାନଲି ଛୋଟ ଛୁଆ ଯେ, ମୋର୍ ମାଇ କେନ୍ ଦେବ। ମା ଗୋ, ତାଙ୍କେ ଏନ୍ତା ଶୁଙ୍ଗୁଛୁ ଛୋଟ ଛୁଆ। ବନ୍ଧୁକୁ ବସାଇ ଆସନେ, ଠେଙ୍ଗା ମାରନ୍ତି ନାକେ କାନେ। ବନ୍ଧୁ ଗୁଟେ ଆସଲେ ଚଉକି ଥି ବସେଇଦବ, ଆଉ ଖଲି ଥି ଭାତ ଦଉଛେଁ ବଲବାର ସଖା ଭାତ ଭୁତି ଦେଇ ସାରବ, ଆଉ ସେନେ ଧୁଇଲ ଦୁରେ ଝିଟି ଦେବ ଯେ, ସେ ବୁବରା କେନର୍ ଭାତ ଖାଇବା? ମତେ ଇ ପିଲା ଛୁଆର ମାକେ ଡାକିଲୁ ଯେ, ମୋର୍ ଛୁଆ ଦୁରା କେତେ ଗୁଲଗୁଲା ହଉଛନ୍। ଏନ୍ତା ଲୋକକେ କାଁ ବୋଲସନ୍ ସଖା? ଆଗୋ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଅତି ମୂର୍ଖ ଆଗେ ଗୋ କହିଲେ କି ହେବ ଇ ସାତ ଖଣ୍ଡ ରାମାୟଣ ଗୋ ସଜନୀ, ମୂର୍ଖ କି ପଢ଼େ ପୁରାଣ। ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଯଦି ମୂର୍ଖ ଲୋକର ଆଗମୁହେଁ ସଖା ପୁରାଣଟେ ପଢ଼ବ, ସେ କାନ୍ତା କରବା ଜାନଛ? ମୁଡ଼କେ ଖୁଜାବା, ଆଲସ ଫାଲସ ମାରିକରି ହାଲି ପାରବା, ଆର୍ ସେ ନେଇ ଶୁନେ। ଅନ୍ଧ କି ଦେଖେ ଦର୍ପଣ। ଗୁଟେ ତ ଅନ୍ଧ ଅଛେ, ସେ ଦେଖା ନି ପାଏବା ସଖା। ଦର୍ପଣକେ ଯାଇକରି କହୁଛେ ଯେ, ମୁଇଁ କେନ୍ତା ଦିଶୁଛେ ଟିକେ ଦେଖି ଦେଖସି ବୋଲିକରି। ଏନ୍ତା ଲୋକେ କାଁ ବୋଲସନ୍ ଜାନସୁ? କାଣା କହେସନ୍? ଆଗୋ ଇ ଉଲୁକା ବେତାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ଆଗୋ ଇ ଉଲୁକା ବେତାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ଆଗୋ ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ଆହା। ବାବୁ, ଉଲୁକା ପେଚା ବେଲେ ବାନ୍ଧୁଛି ରେ। ସେ ଦିନ ବେଲିଆ ଭଟ୍ଟାକେ ନାଇଁ ବାହାରେ। ହେ କାଏଁ ବୁଧବାର ଗୁରୁବାର ସୋର ପାଏବା, ପୋଲ ଭିତରେ ଚୁପଚାପ ରହିଛି। ରାତି 3 ବାଜଲା, ଆଣ୍ଡାହିକେ ଆସଲା, କେନ୍ତା କରୁଛେ ଜାନସୁ? ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ରାତି 4 ବଜେ ଯଦି କୁଆ କାଁ କାଁ କରି ପାଏନ୍ ଗାଧୁଆ ବୋଇଲେ, ହେ କୋଇଲି ନାଇଁ ହୁଏ ପିଲା, ରୋଡ ତରାର ଗୁଆଁ ଖା ଖାଏସି। ଏବେ ଜୀବଜନ୍ତୁକେ ପଲେଇ ଗଲା ବୋଲ। ଏବେ ଜୀବଜନ୍ତୁର ବି ମନ ସୁଲୋଚନ ଅଛି। ସଖା, ତାଙ୍କର କଥା ଶୁଣିକରି ମତେ ଛୋଟ ଛୋଟ ଛୁଆମାନଙ୍କର କଥା ମନେ ପଡ଼ିଗଲା। ଛୁଆମାନଙ୍କର କଥା ମନେ ପଡ଼ିଗଲା କେଁ? ଯେତେବେଲେ ଇ ନନି ଏଡ଼କି ଏଡ଼କି ଲୋକମାନେ ସ୍କୁଲକେ ପାଠ ପଢ଼ି ଯାଏସନ୍ ସଖା, ପାଠ ପଢ଼ି ଯାଇଥିଲ? ଆମକେ ସ୍କୁଲ ବି ଜାଗା ଦେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଯେତେବେଲେ ଏଡ଼େ ଏଡ଼େ ଛୁଆମାନେ ସ୍କୁଲକେ ପାଠ ପଢ଼ି ଯାଉଥିଲି, ତ ମାଷ୍ଟର ଆଜ୍ଞା ମାନେ ଗୋଟେ କାହାଣୀ ଶୁଣଉଥିଲେ। କେଁ କାହାଣୀ ଶୁଣାଲେ? ସେ କାହାଣୀର ନାଁ କାଣା? The Lion versus Rabbit story. ମା, ଇଟା ଇଂଲିଶ କାହାଣୀ ଏ। ଇଂଲିଶ କାହାଣୀ। ହଁ, ଇଟା। ଆରେ, ଇ ଲୋକ୍ ଓଡ଼ିଆ ନାଇଁ ବୁଝି ପାରବାର୍ ତାଲା, ଆର୍ ଇଂଲିଶ ଥି କାହାଣୀ କହୁଛୁ, କିଏ ଶୁନବା? ଇଟା ହେଲା ଇଂରାଜୀ କାହାଣୀ। ଆଚ୍ଛା। The Lion versus Rabbit story. ତାର ଅନୁବାଦ ହେଲା କାଣା? ଗୁଟେ ସିଂହର ଠେକୁଆର କାହାଣୀ। ଏ ତ୍ରସା ସୁର ସହସା ଦିନେ, ତ୍ରସା ସୁର ସହସା ଦିନେ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ ଗଲା ପାଣି ଖାଇ। ଦେଖ ଦେଖ ବନ ରାଜା ସେଠାରେ ବୁଲଇ, ସେଠାରେ ବୁଲଇ କି ହୋ ସେଠାରେ ଅଛଇ। ଗୀତ ଗାଇଲେ ନି ହେ ଗୁଟ ଗୁଟ କରି ବୁଝାଲେ ଯାଏସି। ନାଇଁ ନା, ଏନ୍ତା ପୁରା ଡାଇରେକ୍ଟ ମାରିକେ ପଡସି ବୋ। ହଁ, ହଁ। ମେଚା ଧରିଥିଲେ ନି ସାଇଡ୍ କରବାକେ ପଡସି ବୋ। ତ୍ରସା ମାନେ ହେଲା ଶୋଷ। ଶୋଷ। ଅରଣ୍ୟ ମାନେ କହେସନ୍ ଜଙ୍ଗଲ। ଆଚ୍ଛା, ଆଚ୍ଛା। ପୋଖରୀ ମାନେ ହେଲା ଗୁଟେ ବନ୍ଧ। ଓହୋ। ସସା ମାନେ ହେଲା ଗୁଟେ ଠେକୁଆ। ଗୁଟେ ଜଙ୍ଗଲ ନେ ଗୁଟେ ଠେକୁଆକେ ଶୋଷ ଲାଗଲା ସଖା। ଆଚ୍ଛା। ତ ସେ ପାଏନ୍ ପିଇବା ଉଦ୍ଦେଶ୍ୟରେ ବନ୍ଧ ପାଖକେ ଯାଇଛେ। ତ ଯେତେବେଲେ ଯାଉଛେ, ଠେକୁଆ ନି ଜାନବା ସେନେ ବନର ରଜା ସିଂହ। ଆଚ୍ଛା। ବନର ରଜା ସିଂହ ବୁଲୁଛେ ସଖା। ଆଚ୍ଛା, ଆଚ୍ଛା। ଯେତେବେଲେ ଦୁରିଆନୁ ସିଂହ ଦେଖିଦେଲେ, କାଣା କଲେ? ଠେକୁଆକେ ଦେଖିକରି କହୁଛନ୍, "ଆହା, ଏଡ଼େ ବଡ଼ ଠେକୁଆ ଗୁଟେ ପାଏନ୍ ପିଇବାର ଲାଗି ଯାଉଛେ ଗା। ଏଡ଼େ ବଡ଼ ଛୋଟ ଜୀବଟେ ଆଏ, ମୁଇଁ ଟିକେ ଲୁଚି ଦେସି ବରଗଛ ତଲେ। ଆଚ୍ଛା, ଆଚ୍ଛା। ମୁଇଁ ପୁରା ପାଏନ୍ ପୁନା ଟିକେ ପିଇକରି ଯୋ" ବୋଇଲେ ସଖା। ହଏ, ହଏ। ଆର୍ ବନ ରଜା କାଣା କଲେ? କାଣା କଲେ? ଇ ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ, ବୃକ୍ଷର ଉହାଡ଼େ ଯାଇ ବସିଲା ତୁରିତ। ବସିଲା ତୁରିତ କି ହୋ, ବସିଲା ତୁରିତ, ବସିଲା ତୁରିତ କି ହୋ, ବସିଲା ତୁରିତ। ତ ସମସ୍ତେ ଜାନିଛନ୍ ଜଙ୍ଗଲ ମାନକେ ସୁଖା ପତର ମାନେ ପଡ଼ିଥିସି ତଲେ। ଆମର ପାତଟା ପଡ଼ିଦେଲେ କେନ୍ତା ଶବ୍ଦ ହେସି? କୁରଲୋ, କାରଲୋ, ଚୋରଲୋ, ଚାରଲୋ କରବା। କୁରଲୋ, କାରଲୋ, ଚୋରଲୋ, ଚାରଲୋ, ସର ସାର ଖଡ଼ଖାଡ଼ କରସି। ଭେଲ ମୋର ପାଦର ଶବ୍ଦକେ ଶୁନିକରି ଭେଲ ଠେକୁଆ ଭାଗି ଯିବା ବୋଲିକରି ସିଂହ କାଣା କଲେ, ପୁରା ରୋବୋଟ ଚାଲି ଚାଲି କରି ଗଲେ ସଖା। ରୋବୋଟ ଚାଲି ପୁରା ଧୀରେ ଧୀରେ। ଆହା ଦେଖ, ଦେଖ ବନ ରାଜା, କେଡ଼େ ବୁଦ୍ଧିବନ୍ତ। କେଡ଼େ ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ। ଆହା ଧୀରେ ଧୀରେ ବୃକ୍ଷ ତଲେ ବସିଲା ତୁରିତ। ଉହାଡ଼େ ଯାଇ ଲୁଚିଲା ତୁରିତ। ବନ ରଜା ସିଂହ ଯାଇକରି ବରଗଛ ତଲେ ଲୁକି ଗଲେ ସଖା। ଆଚ୍ଛା। ଠେକୁଆ ଫୁଦୁ ଫୁଦୁ ଡେଗିକରି ଠିକ୍ ବନ୍ଧ ପାଖକେ ପାନି ପିଇବା ଲାଗି ପହଞ୍ଚି ଯାଇଛେ। ଠିକ୍ ଡେଗଲା ହେନ୍ତା ହେନ୍ତା ଦେଖୁଛ। ଠେକୁଆ ହେନ। ତ ବନ୍ଧ ପାଖକେ ଯାଇକରି ସଖା ପେଟ ପୁରତୁନ୍ ପାନି ପିଇଲା। ମୁଡ଼ି କଲା। ହୟ, ହୟ, ପେଟେ ପାନି ପିଇଲା। ପେଟେ ପାନି ପିଇଲା ବେଲେ ପେଟ ଭିତରେ କଣା ଗୁଟେ ଅଛେ। ହୟ ଗୋ, ଥୁତମାତି ଅମ୍, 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 ଅମ୍ କରି ପିଇଲା। ଆର୍ ଠେକୁଆର ଦେଖବ, ଏନ୍ତା ପାଟି ତର ତର ମେଛା ଗୁଟେ ଗୁଟେ ହେଇଥିଲା। ହୟ, ହୟ, ହୟ। ସେନେ ପାନି ଗୁଟେ ଗୁଟେ ବୁନ୍ଧା ଥିଲା। ସେ ପାନିକେ ଟିକେ ଝାରି ଝୁରା ଟିକେ ହେଲା, ବାହା ବୁହି ଟିକେ ପିଟି ପୁରା ଟିକେ ହେଲା। ଆରେ ଏନ୍ତା କରି ବରଗଛ ତଲକେ ଦେଖିକରି କାଁ ବୋଲୁଛେ? ନିରେଟ ସିଂହ, ମତେ ଦେଖିକରି ବରଗଛ ତଲେ ଲୁକୁଛୁ କେ ବୋଲୁଛେ। ଏ ପାଣି ଖାଇ ଶୋଷା ଦେଖ ସିଂହକୁ ଝୁଙ୍କିଲା, ଆହା ସିଂହକୁ ଝୁଙ୍କିଲା। ମତେ ଦେଖି ବନ ରଜା ଲୁକି ପଲାଇଲା। ଆରେ ଡରି ପଲାଇଲା କି ହୋ, ଡରି ପଲାଇଲା କି ହୋ, ଲୁକି ପଲାଇଲା, ଆହା ଡରି ପଲାଇଲା। ମତେ ଦେଖି ବନ ରଜା ଲୁକି ପଲାଇଲା। ସିଂହ ଦେଖ ଭାବି କରି ଠେକୁଆକେ, ନାଇଁ ଗା, ମତେ ଦେଖିଲେ ହେ ଡାଙ୍ଗ ଡାଙ୍ଗ ଛାଟ ଦି ହେନେ ବି ମରିଯିବା, ପାନ୍ ଆର୍ କାଣା ପିଇବା ବୋଲିକରି। ହଏ ସଖା, ପାନ୍ ଟିକେ ହେଲେ ପିଇକରି ଯୋ ବୋଲିକରି ମୁଇଁ ଲୁକି ଦେନି ଯେ, ଉଲ୍ଟିଆ ଠେକୁଆ ପାନ୍ ପିଇକରି ସିଂହକେ କାଁ ବୋଲୁଛେ, ନିରେ ସିଂହ, ମତେ ଦେଖିକରି ଗଛ ତଲେ ଲୁକୁଛୁ କେ ବୋଲି। ଠେକୁଆ ଠେକୁଆ କାହିଁ, ସିଂହର ସିଂହର କାହିଁ, ସିଂହର ଗୁଟେ ଗର୍ଜନ ପାଇଲେ ଜୀବଜନ୍ତୁ ମାନଙ୍କର ପାଣି ବାହାରି ଯାଏସି। ସିଂହର ଗର୍ଜନ ପାଇଲେ ଜୀବଜନ୍ତୁ ମାନଙ୍କର ଭାଗବାର ବାଟ ନି ମିଲେ। ଯେ ଇ କଥା କହିଦେଲେ ମୋର ମାଇ କେନ୍ ଦେବ ତ? ମୋର ମନକେ ଗଲେ ତ ବାବୁ। ଲାଞ୍ଜ ବାଟେ ଚରଇ ଗାବ, ମୁଖ ବାଟେ ମଳମୂତ୍ର କରିବ। ମୂତ୍ର କରିବ। ଗାଈ ସଙ୍ଗତରେ ପାଞ୍ଚ ଗୋଟି ଶିଶୁ, ବୃଷଭ ତା ସଙ୍ଗେ ସଙ୍ଗ ନ ହେବ। ସଙ୍ଗ ନ ହେବ। ମାନେ ବୃଷଭ। ପାଞ୍ଚଟା ଶିଶୁ ହେଇଛେ, ବୃଷଭ ବେଲେ ଷଣ୍ଢ। ହଁ, ହଁ। ଷଣ୍ଢ ସେ ଗ୍ୟାର ପାସ ଆସ ନାଇଁ, ମାତ୍ର ପାଞ୍ଚଟା ଶିଶୁ ଜନ୍ମ। ପାଞ୍ଚଟା ଛୁଆ ଅଛନ୍ ବଲ। ତ ଇଟା କେନ୍ ଯୁଗର କଥା? କେନ୍ ଯୁଗର କଥା ବୋଲୁଛ? ଆଗୋ ଶୁଣରେ ସଜନୀ, ଏହି ଚାରି ପଦ ଅର୍ଥକୁ ଦେବି ବୁଝାଇ। ଚାରୋଟି ପୁରାଣେ ଲେଖା ହୋଇଅଛି, ମତେ ଦୋଷ ଦେବ ନାହିଁ ସାଧୁ ଜନେ, ତାହା ଶୁଣ ଧୀର ସ୍ଥିର ହୋଇ। ଲାଞ୍ଜ ବାଟେ ଯେଉଁ ଗାବ ଚରୁଅଛି ବୋଲି କହିଲ ଗୋ ଧନ। ନିଜେ ଶିବ ଦିନେ ହୋଇଥିଲେ ଗାଈ, ଦେବା ପାଇଁ କ୍ଷୀର ଦାନ ଦୂତିକା ଗୋ, ଆହା ଦେବା ପାଇଁ କ୍ଷୀର ଦାନ। ଦୂତୀ ଗୋ, ଦିନେ ଦେବଙ୍କର ଦେବ ମହାଦେବ। ଆଚ୍ଛା। ଦିନେ ଗାଈ ରୂପ ହୋଇଥିଲେ। ଗାଈ ରୂପ ହେଇଥିଲେ। ତ ପ୍ରଭୁ କାନ୍ତିର୍ ଲାଗି ଗାଈ ରୂପ ହୋଇଥିଲେ ଜାଣିଛ? କାନ୍ତିର୍ ଲାଗି ଗାଈ ରୂପ ହେଇଥିଲେ? ହଁ ସଖା, ଚାର ଗୋଡ଼ିଆ ଗାଈ ହେଇଥିଲେ। ଭଗବାନ ଶିବ ପରେ ଗାଈ ରୂପ ହେଇଥିଲେ। ଆଗୋ ଲାଞ୍ଜ ବୋଲି କରି ସେ ନାସା ଦ୍ୱାର, ସେ ବାଟେ ପବନ କଲେ ଆହାର। ଆଚ୍ଛା। ଇ ମୁଖ ବୋଲି କରି ଯୋନିକୁ କହି, ସେହି ବାଟେ ବ୍ରହ୍ମ ଆଧାର କରଇ। ଆଚ୍ଛା। ସେହି ବାଟେ ପରେ ଗୋ ଦୂତୀ ଧର୍ମ କର୍ମ ଜ୍ୱାଳା ଜ୍ୟୋତି। ଆଚ୍ଛା, ଆଚ୍ଛା। ଇହି ଲିଙ୍ଗ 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 କର ସଜନୀ ଗୋ, ଭଲ କରି ଜ୍ଞାନ କର। ଦୂତୀ ଗୋ, ତ ପ୍ରଭୁ ଶିବ କାଁଥିର୍ ଲାଗି ଗାଈ ରୂପ ହେଇଥିଲେ ଜାନିଛ? କାଁଥିର୍ ଲାଗି? ସେମାନେ ଲାଞ୍ଜ ପଟେ ଯେ ଚରୁଥିଲେ ଏବଂ ମୁଖ ପଟେ ମଳ ଆଉ ମୂତ୍ର କରୁଥିଲେ। ତ କାଁଥିର୍ ଲାଗି ଗାଈ ରୂପ ହେଲେ? ଆଗୋ ସଚୀ ମାତା ଗର୍ଭେ ଗୌରାଙ୍ଗ ଜନ୍ମିଲେ, ସଚୀ ଅପବିତ୍ର ଥିଲେ। ଗୁରୁ ନ ସେବିଲେ କର୍ଣ୍ଣ ମୁକ୍ତି ନାଇଁ, ଗୋରୁ ସ୍ତନରୁ ଚୁମ୍ବିଲେ ସଜନୀ ଗୋ, ଆହା ଅତି ବିକଳେ କାନ୍ଦିଲେ। ଦୂତୀ ଗୋ, ତ ସଚୀ ମାତା ହେଲେ କିଏ? କିଏ? ନା ଦେବତା ମାନଙ୍କର ମାତା ହେଲେ ସଚୀ ମାତା। ସଚୀ ମାତା। ସଚୀ ମାତାଙ୍କର ଗର୍ଭରୁ ପାଞ୍ଚଟା ଶିଶୁ ଜନ୍ମ ହେଲେ। ହଁ, ତାଙ୍କର ନାଁ କାଁ କାଣା? ନିତାଇ, ଏକ। ଗୌରାଙ୍ଗ, ଦୁଇ। ନିମାଇ, ତିନି। ଚରଣ, ଚାରି। ଏବଂ ସାର୍ଥକ୍ୟ। ପାଞ୍ଚ। ପାଞ୍ଚଟା ଗୋଟି ଶିଶୁ ଯେତେବେଳେ ଜନ୍ମ ହେଲେ, ହଁ, ହଁ। ସେହି ସଚୀ ମାତା କ୍ଷୀରଦାନ ଦେବା ଲାଗି ସମକକ୍ଷ ନାଇଁ ଥାଇ ଗୋ ସୁନା। ହଁ, ମାନେ ଅପବିତ୍ର ଥିଲେ। ଆଚ୍ଛା, ଆଚ୍ଛା। ତ ଗୁଟେ ଛୁଆ ଯଦି ଜନ୍ମ କରି କରି ମା ଯଦି କ୍ଷୀର ନି ହେବା ବେଲେ ସେ ଛୁଆ ମରି ନି ଯିବା? ମରିଯିବା, ମରିଯିବା। ତ ଅମୁଲ ପିଆଲେ? ଅମୁଲ ସେ ଯୁଗ ଥିଲା କେ ସଖା। ସତ୍ୟ ଯୁଗରେ ସେଥିର୍ ଲାଗି ସେହି ପାଞ୍ଚ ଗୋଟି ଶିଶୁକୁ ଜୀବଦାନ ଦେବା ଲାଗି, ଆଚ୍ଛା। ଦେବ ଦେବ ମହାଦେବ ଗାଈ ରୂପ ହେଇକରି, ଗାଈ ରୂପ ହେଇକରି। ସେଇ ପାଞ୍ଚଟା ଶିଶୁକୁ କ୍ଷୀର ଦାନ ଦେଇଥିଲେ। ହଁ, ହଁ। ଆଗୋ ସେଇ ପଞ୍ଚସୁତ ଗ୍ରାମେ ପଞ୍ଚସୁତ ଧେନୁ ପଛେ ବୁଲୁଥିଲେ। ଆଚ୍ଛା, ଧେନୁ ପଛେ ବୁଲୁଥିଲେ। ମାର ପଛେ ଛୁଆ ନାଇଁ ଯିବା କେ ବୁଆ? ହଁ, ହଁ। ଆଗୋ ସେଇ ପଞ୍ଚସୁତ ଗ୍ରାମେ ପଞ୍ଚସୁତ ଧେନୁ ପଛେ ବୁଲୁଥିଲେ। ତର୍କ ଶାସ୍ତ୍ରେ କିଛି ଏ କଥା ରହିଛି। ଯାଇ ଦେଖ ସାଧୁ ନରେ ସୁଜନେ, ଦୋଷ ନ ଧରିବ ମୋରେ। ଇଟା ହେଲା ତୁମର ପହେଲା ପ୍ରଶ୍ନ। ଏବେ ତାଲ ଗନେ ଆମ୍ବ ବି ଫଲବା, ତାଲ ଗଛେ ବି ଆମ୍ବ ଫଲୁଛେ ଏବେ, ନାଇଁ କେଁ? ତୋର ତାଲ ଗଛେ ଫଲେ ଦେବି ଆମ୍ ରେ, ତୋର ତାଲ ଗଛେ। ଆଗୋ ତାଲ ଗଛ ବୋଲି ଯାହାକୁ କହୁଛ, ଟନ୍ୟ ଶୂନ୍ୟ ମଣ୍ଡଳ। ନାହିଁ ତା ଆକାର କେ କରେ ଗୋଚର, ରାତ କରେ ଟଳମଳ ସଜନୀ ଗୋ, ଆହା ବ୍ରହ୍ମ କରେ ଟଳମଳ। ଦୂତୀ ଗୋ, ତାଲ ଗଛ ବୋଲି ଯାହାକୁ କହୁଛ, ଅଟନ୍ୟ ଶୂନ୍ୟ ମଣ୍ଡଳ। ଶୂନ୍ୟ ମଣ୍ଡଳ ହେଲେ କିଏ? ଜଣେ ମାଙ୍କର ଫୁଲସ୍ଥଳୀ। ଜଣେ ମା ହେଲେ ତାଲ ଗଛ। ପାକସ୍ଥଳୀ ବୋଇଲି କେ ଗୋ? ଫୁଲ ଯେନ୍ଟା ମା ଗର୍ଭରେ ନାଇଁ ଧରସନ୍, ସେହି ଫୁଲ, ମାନେ ମା ହେଲେ ତାଲ ଗଛ। ଆଉ ଗୁଟେ ଯେତେବେଳେ ବ୍ରହ୍ମଟା ଯାଇକରି ସେନ ରହିଗଲା ପରେ ମୁଦ୍ରିତ ହେଇଯାସି ପୁଷ୍ପଟା, ତ ସେହି ସମୟରେ ଆମ୍ବ ଫଲ ହେଲେ କି ସେ ଛୁଆ, ଯେନ୍ ପେଟ ଭିତରର ଛୁଆ। ହଁ, ହଁ। ସେ ଛୁଆ। ଆଗ ବ୍ରହ୍ମ ବେଦ କଲେ ଅଗ୍ନି ପରି ଜଳେ, ଜୀବନ ରହି ଜଞ୍ଜାଳ। ତାଲ ଗଛେ ଆମ୍ବ ଲୋହିତ ଶ୍ୟାମଳ। ଇ ଜନ୍ମି ପଡ଼ଇ ମତ୍ଵାର ସାଧୁ ଜନ, ବାସୁକି ଭୁଞ୍ଜେ ସେ ଫଳ। ଦୂତୀ ଗୋ, ମାନେ ସେ ଫଲଟା ପାଚିଗଲେ କିଏ ଖାଇବା ବୋଲି ଯଦି ଜାନିଛ? ଗୁଟେ ମା ଛୁଆଟେ ଯେତେବେଳେ ଜନ୍ମ କଲେ, ମା ତ ହେଲେ ତାଲ ଗଛ, ସେ ଛୁଆଟା ହେଲା ଆମ୍ବ ଫଲ। ମାନେ ଯେତେବେଳେ ଯୌବନ ଅବସ୍ଥା ହେବା, ଯୌବନରୁ ଯେତେବେଳେ ବୃଦ୍ଧ ଅବସ୍ଥା ହେବା, ବୃଦ୍ଧ ହେଲା ପରେ ଯେତେବେଳେ ମରିଯିବା, ମାନେ ସେ ବୃଦ୍ଧକୁ ଯାହା ବି ପୌରାଣିକ ମତରେ କୁହାଯାଇଛି ଫଲ, ପାଚିଲା ଫଲ ବୋଲିକରି। ତ ଏଇ ବାସୁକି ମାତା ତାହାଙ୍କୁ ଖାଇବା। ଦିନେ ସମସ୍ତଙ୍କୁ ଏଇ ବାସୁକି ମାତା ବାସୁକି ମାତା ଖାଇବା। ତ ଧନ ଗୋ, ଜ୍ଞାନୀ ଜନ ସଙ୍ଗେ ପ୍ରେମ କଲେ ରଙ୍ଗେ ତାଳ ବୃକ୍ଷକୁ ଚିହ୍ନିବ। ପାଞ୍ଚ ମନକୁ ଗୋ ଏକତ୍ର କରିଣ। ଇ ବାବୁ ସଙ୍ଗତେ ମିଶିବ ସାଧୁ ଜନ, ଜ୍ଞାନ ଭୂଗୋଳ ପଢ଼ିବ। ଇଟା ତୁମର ହେଲା ଦ୍ୱିତୀୟ ନମ୍ବର ପ୍ରଶ୍ନ। ଏବେ ଝିଅକୁ ହୋଇଛି 5 ବର୍ଷ, ଗର୍ଭବତୀ ତାର 12 ବର୍ଷ। 12 ବର୍ଷ। ବ୍ରହ୍ମାଙ୍କର ସୁତା ତା ନାମ ସାୟନ୍ତା, ତାହାକୁ 5 ବରଷ। ତାର ରୂପ ଗୁଣ ଦେବାକୁ ଉପମା। ଦେବୀଟାନେ ହେବ ବେଶ ସଜନୀ ଗୋ, ଇନ୍ଦ୍ରିଯନୀ ନାହିଁ ତାର। ଦୂତୀ ଗୋ, ବ୍ରହ୍ମାଙ୍କର ଗୁଟେ ଝିଅ ଥିଲେ, ତା ନାଁ ହେଲା ଶାନ୍ତା। ଶାନ୍ତା। ଦିଶବା ଲାଗି ଏତେ ସୌନ୍ଦର୍ଯ୍ୟ, ରମ୍ଭା, ଉର୍ବଶୀ, ମେନକା, ପାର୍ବତୀ ମଧ୍ୟ ଲକ୍ଷ୍ୟ ନୁହେଁ। ମୋର ଏନ୍ତି ସୁନ୍ଦରୀ ନା ବଲ। ଅତି ସୌନ୍ଦର୍ଯ୍ୟ ଯେ କାଁ କରବ, ତାଙ୍କର ଇଞ୍ଜିରି ବି ନାଇଁ ଥାଇ କି ଜନି ବି ନାଇଁ ଥାଇ। ହଁ। ତ ମୋର୍ ଝିଅକୁ ଦୃଷ୍ଟି ପଡ଼ିଯିବା ବୋଲିକରି ବେଦପତି ବ୍ରହ୍ମା କାଣା କଲେ? କାଁ କଲେ? ଗୁଟେ ନିମୁନାର ଦେଉଲ ବନେଇଦେଲେ। ଆଚ୍ଛା। ଆଉ ସେନ ରଖିଦେଲେ କାହାକୁ? ଶାନ୍ତା ଝିଅଙ୍କୁ। ନିଜର ମନ୍ଦିରେ ଥିଲେ ଗୁପତରେ, ପବନ ତାହା ଜାଣିଲେ। ଆଗ ବ୍ରହ୍ମଟଲି ଯାଇ ବ୍ରହ୍ମ ଲୁପ୍ତ ହୋଇ, ସେ କନ୍ୟା ତାହା ଜାଣିଲେ 12 ବର୍ଷେ, କର୍ଣ୍ଣରୁ କର୍ଣ୍ଣ ଜନ୍ମିଲେ। ତ ସେ ଶାନ୍ତା ଝିଅ ଯେତେବେଳେ ଗୁପତର ନିମୁନା ଦେଉଲରେ ଅଛେ, ପବନ ସେ ଜାଗାରେ ଜାଣିପାରିଲେ, ଗୁପ୍ତରେ ପିରତି କଲେ। ତ ସେହି ବେଦପତି ବ୍ରହ୍ମା ତାହାଙ୍କୁ ବରଦାନ ଦେଲେ ଶାନ୍ତ ଝିଅଙ୍କୁ। ହଏ, ହଏ। ତୋର ତ ଇନ୍ଦ୍ରି ନାଇଁ, ଜନି ନାଇଁ, ତୁ କେନ୍ତା ଛୁଆ ଜନ୍ମ କରବୁ? ଦ୍ୱାପର ଯୁଗରେ ତୁ କୁନ୍ତୀ ରୂପରେ ଜନ୍ମ ହେବୁ। ଆଉ କୁନ୍ତୀ ଯେତେବେଳେ ସୂର୍ଯ୍ୟଙ୍କ ସହିତ ପିରତି କଲେ, କାନ୍ ଆଡୁ କର୍ଣ୍ଣ ଜନ୍ମ ହେଇଥିଲେ, ସେଥିଲାଗି ମହାଦାନୀ ହେଲେ କର୍ଣ୍ଣ। ଇଟା ହେଲା ତୁମର 3 ନମ୍ବର ପ୍ରଶ୍ନ। ଆର୍ ଗୁଟେ ପଚଲା ରେ ବୁଆ। ଏବେ ବିନା ଜଲେ ନାଭ ଚଲବା। ଆଗ ନର ନାରାୟଣ ନିଜେ କର ଜ୍ଞାନ, ବାୟୁ ଯେ ଶୂନ୍ୟ ଗତିରେ। ଗତିରେ। ନ ଲାଗଇ କାତ ହୁଏ ଆଚଜାତ। ନାବ ଚଲୁଅଛି ଧୀରେ ସଜନୀ ଗୋ, ତରିମା ଭବ ସଂସାରେ। ଦୂତୀ ଗୋ, ନର ନାରାୟଣ ନିଜେ କର ଜ୍ଞାନ, ବାୟୁ ଯେ ଶୂନ୍ୟ ଗତିରେ। ଆମର ଶରୀରଟା ଗୁଟେ ହେଲା ଡଙ୍ଗା। ଆଉ ଯେନ୍ ନିଶ୍ୱାସଟା ଯାଉଛେ ଅଣନିଶ୍ୱାସ ପବନ, ସେ ପବନଟା ଯେନ୍ ଯାଉଛେ ସେଟା ହେଲା କାଦବାଡ଼ି। ଯେତେବେଲେ କାଦବାଡ଼ି ଯଦି ନେଇ ଯିବା, ପିଣ୍ଡରୁ ପ୍ରାଣ ଚାଲିଯିବା। ଆଠ ଜଣ ହେଲେ ବୋଝ ହୋଇବ, 16 ଜଣ ହେଲେ ସେ ନାଭ ଚଲିବ ବୋଲେ ବୁଝି ପାରସ। ଆଠ ଜଣ ବୋଲେ ଆମର କାନର ଦୁଇଟା ଫୋଡ଼, ଦୁଇଟା ହେଲା, ନାକର ଦୁଇଟା ଫୋଡ଼, ଚାରଟା ହେଲା, ଏବଂ ଆଖିର ଦୁଇଟା ଫୋଡ଼, ଛଅଟା ହେଲା, ଆମର ପାଟି ଗୁଟେ, ସାତଟା, ଏବଂ ଆମର ମଳଦ୍ୱାର, ଆଠଟା। ଇ ଆଠଟା ଜାଗାରେ ଯଦି ପବନ ଯିବାଟା ଯଦି ସଦାବେଲେ ବନ୍ଦ ହେଇଗଲା, ଯଦି ଚୋକ୍ ହେଇଗଲା, ଆର୍ କାଁ କରବା ବାବା? ପିଣ୍ଡରୁ ପ୍ରାଣଟା ଚାଲିଯିବା। ଆଉ 16 ଜଣ ହେଲେ ସେ ନାଭ ଚଲିବ ବୋଲେ ବୁଝି ପାରଲ, ଆମର ଶିରା ପ୍ରଶିରା। ସେଥିଲାଗି ଜଣେ ମରିଗଲେ ଦେଖବ, ମରିছে କି ଜିଇଛେ ବୋଲିକରି ତାର ନାଡ଼ି କେନ୍ତା ଚେକ୍ କରାଯାଏ। ଆଗ ଏ କଥା ପ୍ରମାଣ ବିଦଗ୍ଧ ପୁରାଣ ଚତୁର୍ଥ ଅଧ୍ୟାୟରେ ଅଛି। ଏ ପୁରାଣ ଭେଦ, ଏ ମର୍ମର ଭେଦ। ପଢ଼ ତାକୁ ବାଛି ବାଛି, ପଢ଼ ତାକୁ ବାଛି ବାଛି ସାଧୁ ଜନ। ଯାର ମନେ ସନ୍ଦେହ ଅଛି, ଯାର ମନେ ସନ୍ଦେହ ଅଛି ସାଧୁ ଜନ। ସଜନୀ ଗୋ, ଇଟା ହେଲା ତୁମର ପ୍ରଶ୍ନ ଉତ୍ତର। ବାବୁ ସଖା, ମତେ ଏକ ନେଇ, ଦୁଇ ନେଇ, ତିନ୍ ନେଇ, ଚାର୍ ଚାରଟା ପ୍ରଶ୍ନ ପାରେକେ କେଚଡ଼େଛନ୍। ବାବୁ, ଆମେ ବି ଗୁଟେ କେଚଡ଼ାମା। କେନ୍ତା କେଚଡ଼ାମା? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କେଉଁ ଦିନ ହୋଇଲୁ ରଜବତୀ? ଆଗୋ ବନ୍ଧ୍ୟା ହୋଇଥିଲି ସତ୍ୟ ତ୍ରେତୟା। ରାବଣ କିମ୍ପା ଅନ୍ୟାୟ କଲା ଗୋ, ନେଲା ତତେ ଇନ୍ଦ୍ରପୁର। ଆଗୋ ସେ ସମୟ ରଜବତୀ ନ ହୋଇଲ। ଇ ଦ୍ୱାପର ଯୁଗରେ ହେଲ ଦୂତୀ କେ ଗୋ, ବୁଝାଇ ମତେ ନ ଦେଲ। ଦୂତୀ, ତୁମେ ସତ୍ୟ ଯୁଗରେ ଯେତେବେଳେ ସୁନୀତି ନାମ ତମ ଥିଲା, ଧନ ଗୋ, ତୁମେ ସେ ଯୁଗରେ ରଜବତୀ ଏଖାନେ ହୋଇ। ସତ୍ୟ ଆଉ ତ୍ରେତୟାରେ ରଜବତୀ ନେଇ, ବନ୍ଧ୍ୟା ରୂପରେ ଥିଲ। ତ ଧନ, ଯେତେବେଳେ ରାବଣ ଆଣିକରି ତୁମକୁ କେନେ ରଖିଥିଲେ? ଲଙ୍କା ଭୁବନରେ ରଖିଥିଲେ। ଏ ବେଲେ ସବୁ ଜାନିଛି ଗୋ। ଲଙ୍କା ଭୁବନେ କେଲେ ଇ ରଜବତୀ ମାଝିକେ ନିକ ରାବଣ ରଖିଥିଲେ। ହଁ, ରାବଣ ରଖିଥିଲେ। ବିନା ରଜବତୀ ସ୍ତ୍ରୀ ଥିଲ ତୁମେ, ସୁନୀତି ନାମରେ ଥିଲ। ତୁମକୁ ଯେତେବେଳେ ଲଙ୍କା ଗଡ଼ରେ ରଖିଥିଲେ। ସମିତି ନାଇଁ, ସେ ସୁନୀତି ନାଁ ଥିଲା ମୋ। ସୁନୀତି ନାଁ ଥିଲା। ତ ଧନ ଗୋ, ରାମ ଭକ୍ତଙ୍କର ଭକ୍ତ ଦୁଇଟା ଥିଲେ ତ୍ରେତୟା ଯୁଗରେ। କିଏ କିଏ? କିଏ କିଏ? ଗୁଟେ ହେଲେ ହନୁମାନ, ଆଉ ଗୁଟେ ହେଲେ ବିଭୀଷଣ। ତ ବିଭୀଷଣ ବଲବ ଗୋ, ବାବୁ ଡରସି। ଓ, ବାବୁ ଡରସି। ହଁ, ତମର ଛୁଆକେ ପା କରିଥ। ଗଦାକେ ଡରସି। ତ ଯେତେବେଲେ ବିଭୀଷଣ ଦେଖିଲେ, ଆହା, ଗୁଟେ ସ୍ତ୍ରୀକୁ ଚୁରି କରି ଆଣିଛନ୍ ବୋଇଲେ, ଆଉ ବିଭୀଷଣ କାଣା କଲେ? ଲଙ୍କାରୁ ବିଭୀଷଣ ନେଇଥିଲା, ଆଗୋ ନନ୍ଦନ ବନରେ ଗୋ ଛାଡ଼ି ଅଇଲା। ନନ୍ଦନ ବନରୁ ନରକା ହରିଲା। ବିଭୀଷଣ କାଣା କଲେ ତମକୁ? ଆହା ବୋଲିକରି ନେଇକରି ନନ୍ଦ ଭୁବନ, ମାନେ ନନ୍ଦନ ବନ, ଗୁଟେ ବନର ନାଁ ହେଲା ନନ୍ଦନ ବନ। ନନ୍ଦନ ବନରେ ତମକୁ ଛାଡ଼ିକରି ଆଇଲେ। ଯେତେବେଲେ ବିଭୀଷଣ ଛାଡ଼ିକରି ଆସଲେ, ସେ ଜାଗାନେ ଆଉ ଗୁଟେ ଦାନବ ତମକୁ ଚୋରେଇ କରି ନେଇଗଲେ, ନରକାସୁର। ବୁଆ ଗୋ, ସବୁ ଗୁଟେ ଗୁଟେ କରି ଖୁତକି ଆନୁଛି। ଲଙ୍କାରୁ ବିଭୀଷଣ ନେଇଥିଲା, ନନ୍ଦନ ବନରେ ଗୋ ଛାଡ଼ି ଅଇଲା। ନନ୍ଦନ ବନରୁ ନରକା ହରିଲା। ଷୋଳ ଶସ୍ତ୍ର ଗୋପୀ ଆଣିଛି ବୋଲା ଗୋ, ମୋ ପାଇଁ ଧରିଛ ଦେହ। ଆଗୋ ନରକାସୁରକୁ ବଧିଲି ରେ ସହି, କାହାକୁ ନ ଦେଲ ଦେହ ଦୂତୀ କେ ଗୋ, କେବେ ରଜବତୀ କହ। ସଜନୀ ଗୋ, କେଉଁ ମାସ କେଉଁ ନକ୍ଷତ୍ର ଥିଲା ରଜବତୀ ହୋଇ ମିଳନ ହେଲା? କେଉଁ ମାସ, କେଉଁ ତିଥି, କେଉଁ ବାର ଥିଲା ତୁମେ ରଜବତୀ ହେଲ? ଆଉ କୃଷ୍ଣଙ୍କର ସହିତ ଯେତେବେଳେ ରତି ଶୃଙ୍ଗାର କରିଥିଲ, କେତେଟା ଛୁଆ ପିଲା ପାଇଛ, ସେ କଥା ବି କହବ। ପିଲା ଛୁଆ ବି କହେମି। କେଉଁ ମାସ କେଉଁ ନକ୍ଷତ୍ର ଥିଲା ରଜବତୀ ହୋଇ ମିଳନ ହେଲା? କୃଷ୍ଣ ଔରସରୁ କେତୋଟି ସୁତ, ତ ଗର୍ଭରୁ ଦୂତୀ ହୋଇଲେ ଜାତ ଗୋ, ନାମ ତାଙ୍କ କହିଦେବ। ବୋଲେ ବିବିସର ଡଙ୍ଗର ପଡ଼ାର, ବୋଲେ ବିବିସର ଡଙ୍ଗର ପଡ଼ାର, ପୁରାଣ ପ୍ରମାଣ ଦେବ ଦୂତୀ କାଗ, ନହେଲେ ବାହୁଡ଼ି ଯିବ। ତୁମେ ଯେତେବେଲେ ତ ରଜବତୀ ହେଲ, ତୁମର ରଜବତୀ କଥା ଗୁଟ ଗୁଟ କରି ବୁଝେଇ କହେବ। କେନ୍ ଦିନ ଥିଲା, କେନ୍ ବାର ଥିଲା, କେନ୍ ନକ୍ଷତ୍ରରେ କୃଷ୍ଣଙ୍କ ସହିତ ରତି ଶୃଙ୍ଗାର କଲ? ଯଦି ଛୁଆ ପିଲା ଜନ୍ମ କରିଥିବ, ପୁଅ ପୁଅ ହେଇଛେ କେତେଟା? ନନି ନନି ହେଇଛେ ବେଲେ ନନି ନନି କେତେଟା? କେ କେ କାମ କରସତ୍? କେଡ଼େ କେଡ଼େ ହେଲେ ନା? ସୁଶୁ ମନ୍ଦିର ଯାଉଛନ୍ କି ନି? ସୁଶୁ ମନ୍ଦିର ନାଇଁ, ଶିଶୁ ମନ୍ଦିର। ସୁଖୀ ସୁଶୁ ବଲସତ୍ ଯେ। ଆଉ ସେ ଛୁଆମାନେ ଜନ୍ମ ତ ହେଲେ, କାଁ କାମ କରିଥିଲେ ଯେ କହବ? ହଁ, ହଁ। ସେଥିଲାଗି କାଁ ବୋଲସନ୍ ସଖା? ସଖା, ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ପାନ ବା ପୁଡ଼ାକୁ ଘୁଷୁରି ଚବାଏ, ଆଗ କୁକୁର ଖାଏ କି ଦହି? ଆରେ ରେ ନିର୍ବୁଦ୍ଧିଆ କରମ ଫଟା, ଜ୍ଞାନ ନାହିଁ କିରେ ଘୁଷୁରି ପେଟା। ଘୁଷୁରି ପେଟରେ ହୋଇଛୁ ଜାତ। ଆରେ ବିଜ୍ଞାନ ପଢ଼ି ବିଦ୍ୟା କହୁଅଛୁ। ଆରେ ଉଲୁ ତୁଇ ମଶାଣି ପଦାରେ ମଲୁ। ସମ୍ଭାଳ ପ୍ରହାର କରୁଛି କାଣ୍ଡ, ଦେହେ ତୋର ବାଜିଲେ ହେବ ଖଣ୍ଡ ଖଣ୍ଡ ଗୋ, ଛିଡ଼ି ଯିବ ଗଣ୍ଡି ମୁଣ୍ଡ। ଆଗୋ ଏବେ ତୁ ହୋଇବୁ ରୁଣ୍ଡ, ନ ଜାଣି ମୋ ସଙ୍ଗେ ଗୋ କରୁଅଛୁ ବାଦ। ପୁଟକି ନନୀ, ହେ ତୁଇ କେତେ ଶିଖି ଅଛୁ ନାଟ, ଶିଖେ ନା ଖେଳି। ଆରେ ତୁଇ ହେଲେ ନାଗୁଣୀ। ହେଟା ତୋର ହିରୋ ହେ? ଓଏ। ମୁଇଁ କେନ୍ତା ଇ ଦୁତିର ତରା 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 ହଉଛେ ଗା ବୁଢ଼ା ବୋଲୁଛେ। ସକାଲୁ ଏ। ଯେ ତୋର ବୁଢ଼ାର ମଝିର ଦନ୍ତ ଗୋଟେ ଉଡ଼ି ଯାଇଛେ, ହେଟା କାଁ ହେଲା? କ୍ୟା ବୋଇଲୁ? ମଝିର ଦନ୍ତ ନାଇଁ ନ ଯେ ଗୋ। ହେଟା ଖଟମଚୁଆ ପେଲା। ହଁ, କ୍ଲୋଜ, କ୍ଲୋଜ। ଖଟମଚୁଆ ପେଲା। ଯେ ଥୁତମା କେ ଖଟମଚୁଆ କାଁ? ଆରେ ସକାଲେ କାମ ଯାଏସନ୍। ବାସି ନୁନିଆ ମାଛ୍ ଆର୍ କଚା ମିର୍ଚା ଭାଜଲାଟା ରଖି ଦେଇଥିନି, 4 ବଜେ କାମ ଯାଏସନ୍ କିନି। ଅନ୍ଧାର ଥିଲା ତାର। ଖୁରିକିନା ମୁଇଁ ମାଞ୍ଜୁଛେଁ ଜାନଲୁ। ଆରେ କେନ ରଖିଛ ଗୋ ବାସି ବଏଲା କେ ଢାବି ଦିଛେଁ ବଇନି ଖଡ଼। ସଜନୀ ଗୋ, ତମକୁ ଯାହା ପଚରାଇଛେ ତାହା କହ ଧର। ଇ କଥା କହେଲେ ଯେ। ହଁ, ହଁ, କହ। ଆଗୋ ଇ ଶୁଣ କଲା କାନ ଦେଇଣ ମନ ଗୋ, ରଜବତୀ ହେଲି ମାଘ ମାସେଣ। ହଁ, ହଁ। ଆଗୋ ଶୁକ୍ଳ ପଞ୍ଚମୀ ଚିତ୍ରା ନକ୍ଷତ୍ରଣ। ହଁ, ହଁ। ଆଗୋ ନନ୍ଦନବନେ ମୁଇଁ କରିରି ସ୍ନାନ ଗୋ, ତୁମ ସଙ୍ଗେ ବିଦ୍ୟା ଘେନି। ଗଙ୍ଗା ଜଲେ କଲ। ଆଗୋ ଇ କୁଙ୍କୁମ ହଳଦୀ ସଙ୍ଗତେ ଘେନିଣ। ଘେନିଣ। ଆର୍ ସେ ଜଲେ କରି ସ୍ନାନ ଗୋ ମୋହନ, ବୁଝ ଦେଇ କରି ମନ। ଆଗୋ ଇ ମହାନିତ୍ୟ କୁଞ୍ଜେ ସେବିଲି ମୁହିଁ, ମୋ ସାଙ୍ଗେ ଶୃଙ୍ଗାର କଳ କହ୍ନେଇ। ଆଗୋ ଶୁକ୍ଳ ବୁଧବାର କାର୍ତ୍ତିକ ମାସେ, ଆଗୋ ଦୁଇ ପୁତ୍ର ଜନ୍ମ ତୁମର ସେ ଗୋ, ଉଦ୍ଧବ ଯେ ଖଲ୍ୟକାର। ଆଗୋ ପାଣ୍ଡବଙ୍କ ପ୍ରାଣ ରକ୍ଷାର ନିମନ୍ତେ, ଆରେ ବିବର କଲି କୁମର ଚକ୍ରଧର, ପାଣ୍ଡବେ ହେଲେ ଉଦ୍ଧାର। ବାବୁ ଗୋ, ହଁ, ଆଗୋ ଚାରି ଖଣ୍ଡ ଶାସ୍ତ୍ର ଏକତ୍ର କରି। ଯେତେବେଲେ ଦୁର୍ଯ୍ୟୋଧନ କୂଟ ଚକ୍ରାନ୍ତ କଲା, କଲା। ଆରୁ ନୂଆ ଘର ଗୁଟେ ବନେଇଛେ। ଜ୍ୟୋତିଗୃହ, ଜ୍ୟୋତିଗୃହ। ନୂଆ ଘର ଗୁଟେ ବନେଇଛେ ଯେ ଭାଇ, ସେ ଘର ପ୍ରତିଷ୍ଠା କରବାର ଅଛେ ଯେ ତମର ପରିବାର ହେବ, କୁନ୍ତି ମାକେ ବି ଆନିକରି ହେବ। ଆନିକରି ହେବ ବଏଲେ? ଘର ତ ନୂଆ ଘର ବନେଇଛେ। ବନେଇଛେ। ଭିତରେ ଢୁକଲା କେ ପଛ୍ ବାଟ କେ ତାଲା ଦେଲା ଆର୍ ପେଟ୍ରୋଲ ମାରି କରି ଘର କେ। ସେଟା ଲାଗ ରେ ବନିଥିଲା। ଲାଗ ବଏଲେ କାଣା? ଭୁସା ଭୁସା ରେ ଖାଲି। ସେଟା ଯାଟା ବି ଘର ଯାଟା ବି ବନବୁଆ, ଘର ବନେଇଛେ। ଘର କେ ଆଙ୍କି ଦେଲା ଆର୍ ମୁଇଁ ପିଲା ଏକା ସଙ୍ଗେ ମରବା ବଲା କେ ଗୋପନ୍ତିର ଦୁତିର ପିଲା ହେଟା। ଦୁଇଟା ମୋର ଉଦ୍ଧବ ଖଲ୍ୟକାର ବିବର ବିବର ଖୁଲି ଗଲେ। ସେ ମନକେ ଉଦ୍ଧାର କରି। ଆର୍ ଉଦ୍ଧାର କରିଥିଲେ। ଯେଇ କରି ଗୁଣକାରୀ ପିଲା ଦିଟା ପେଇଛେ ରେ। ଏବେ ତୋର ବୁଦ୍ଧି ଜ୍ଞାନ ପଡଲା ପୁତା। ସେ ଯଦୁ ଗୃହନୁ କରଲେ ଯେ, କରଲେ ଯେ, କରଲେ ଯେ, ଡାଇରେକ୍ଟ ଯମୁନା ନଦୀ ଖଣେ, ଖଣେ ତରାକେ ଭରାଲେ। ବାହାର କଲେ। ହେଡ଼େ ବଡ଼ କାମ କରିଛେ ତାର ପିଲା, ନା? ହେନ୍ତି ଅଡ଼ି ନଡ଼ି ନେଇ। ଗୁଣବନ୍ତ ପିଲା ଗୋଟିଏ ଥାଉ ଆରୁ ଦୁଷ୍ଟ ପିଲା 100ଟା ଥିଲେ କାଁ କରବ? ଆରେ କଥା, କାଁ କେତରା ଶାସ୍ତ୍ର ତି ଲେଖା ଯେ ସର ପାବ ବତାମି। ଆଗୋ ଚାରି ଖଣ୍ଡ ଶାସ୍ତ୍ର ଏକତ୍ର କରି, ଆଗୋ ଚାରି ଖଣ୍ଡ ଶାସ୍ତ୍ର ଏକତ୍ର କରି, ଏ ପ୍ରଶ୍ନ ଉତ୍ତର ଅଛି ତିଆରି। ଆଗୋ ଯଦି ତୋର ମନେ ପରତେ ନାହିଁ, ଆଗୋ ଜ୍ଞାନ ସଞ୍ଚୟନ ଦେଖିବ ଯାଇ, ଆଗୋ ପୁଣି ଗୁପ୍ତ ଭାଗବତ, ଆଗୋ ଆବର ଦେଖିବ ଗଣେଶ ପୁରାଣ, ଆଗୋ ଆବର ଦେଖିବ ଗଣେଶ ପୁରାଣ, ଆଗୋ 93 ପୃଷ୍ଠା 7, 9, 10 ସୁତ, ବିବିଧର ଯୋଡ଼େ ହସ୍ତ। ଇଛେନ୍ ହେଲା। ସଜନୀ ଗୋ, ଯାହା ବି ହଉ ସୁନା, ତୁମେ ପଚରାଲାଟା ମୁଇଁ କହିଲି, ମୋର ପଚରାଲାଟା ତୁମେ କହିଲ। ଏବେ ବର ବର୍ତ୍ତମାନ ଯ ଧନ, ମୋର ମାଇ କେନ୍ ଦେବ ଯ। ଆଚ୍ଛା। ଓଏ ଗୋ ବାବୁ, ସତେ ହେ ରାଧା, ତୋର ଜୀବନ ଏନ୍ତା ବାଧି ଯାଉଛେ। ଇ ତୋର ଟୁନଟୁମା ଗାଲ ପାଗଲ କଲା ତୋତେ ରେ ପିଲା, ଏ ରାଧାର ଟୁନଟୁମା ଗାଲ ପାଗଲ କଲା ତୋତେ। ଟୁଟୁଟୁଟୁଟୁମ୍। ଦୂତୀ ଗୋ, ମୋର ମାଇ କେନ୍ ଦେବ ଯ, ମୁଇଁ ଯେତେବେଲେ କରମି, ସେ ତା ଲଗାବୁ ନା, ଲଗାବୁ ନା। ଶ୍ୟାମ ନାଗର ଉଠେ। ଇହାଦେ ଗଲେ କିନି? ଏ ବେଶ ହୋଇବ ନାହିଁ, ଏ ବେଶ ହୋଇଲେ ତରଲେ, ଏ ବେଶ ହୋଇଲେ ପାଷାଣ ତରଲେ ଯୁବତୀ ବଞ୍ଚିବେ ନାହିଁ। ନାଗର ହେ, ଏ ବେଶ ହୋଇବ ନାହିଁ। ଉଭା ହୋଇଥିବ କଦମ୍ବର ମୂଲେ, ନଟବର ବେଶ ହୋଇ। ଉଭା ହୋଇଥିବ କଦମ୍ବର ମୂଲେ, ନଟବର ବେଶ ହୋଇ। ଧରିଥିବ ଯେବେ ମୋହନ ମୁରଲୀ, ଧରିଥିବ ଯେବେ ମୋହନ ମୁରଲୀ, ଅଧରେ ଚୁମ୍ବିବ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ପିନ୍ଧିଥିବ ଯେବେ ପୀତାମ୍ବର ପାଟ, ଭୂମିରେ ଲୋଟିବ ନାହିଁ। ପିନ୍ଧିଥିବ ଯେବେ ପୀତାମ୍ବର ପାଟ, ଭୂମିରେ ଲୋଟିବ ନାହିଁ। ହସୁଥିବ ଯେବେ ମୃଦୁ ମୃଦୁ ହୋଇ, ହସୁଥିବ ଯେବେ ମୃଦୁ ମୃଦୁ ହୋଇ, ଚାହିଁବ ନାହିଁ। ନାଗର ହେ, ଏ ବେଶ ହୋଇବ ନାହିଁ। ଯାଇଥିତା ନା ବୋବା, ସେ ବୋବା ଓଡ଼ିଶୀ ଗୋଟେ ଗା ବଲାକେ ଗାଇଦେଲା ନା ତ ଯୋଉଥିଲା। ଇଟା ଓଡ଼ିଶୀ। ହଏ, ଯୋଉଥିଲା ନା ବାଟେ ନେ କହେଲେ 50 ଟଙ୍କା ଗୋଟେ ଦେଲା, ଓଡ଼ିଶୀ ଗୋଟେ ଗା ବୋଲେ, ନେ କହେଲେ, ନେ ଗେଲେ ସେଟା ବି କହେବ। ହେଥିଲାଗି ସର୍ଟକଟ ନେ କାଟନୁ ନେ, ଆର୍ ଦୁଇ ପଦ ଥିଲା ଯେ ଚାର୍ ପଦେ ଓଡ଼ିଶୀ। ହଁ, ଚାଲ୍ ଯିମା। କେନ୍ କେ? ରାଧାର ଘର୍ କେ। ଏ ମା, ରାଧାର ଘର୍ ସେ ମୋର୍ କେ କାମ? ନେ କେଁ ଗୋ? ଚା, ମୋର୍ କେ କାମ ଅଛି, ମତେ ସାଙ୍ଗ ଦେ। ସାଙ୍ଗ ଦେବି ଯେ, ଫୋକଟ୍ ନେ ସାଙ୍ଗ ଦେବି ନା କେ? ଘରେ ଇ ଫୋକଟ୍ ନେ? ମାଇ ତତେ ସେ କାଣା ଦେବି? ଏ ମା, କହି ବସନି ବେଲେ ମୋରଟା ଲମା ହେସି ପୁତା। କହ, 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 କହ। କାଣା ଦେବି କହ? ଏ ମା, ଫୋକଟ୍ ନେ ମୁଇଁ ଭାତ ନି ଖେନା। ଭାତ ନି। ଆପଣ 10 ଟଙ୍କା ଦଉଛନ୍ ବୋଲି ଦେବି ବୋଲୁଛନ୍, ନାଇଁ ହେଲେ ମୁଇଁ ଫୋକଟ୍ ନେ ନେଇ ଯାଏ। ହଁ, ଗୁଟେ ଆଡ଼େ କୁଚନ ପହେଲା କେ ଇଛାନ୍ ଯିମି ବୋଲଛୁ ନାଇଁ। ଫୋକଟ୍ ନେ ଗୋଟେ ମୁଇଁ ଯିବି ଆଜ୍ଞା। ଏଡ଼େ ବଡ଼ ରେସ୍ ସିଏ ନାଇଁ। ହଁ ଯେ, ଚାଲ୍। ଯେ, କେନ୍ତି ଯିବୁ? କାଣା ରଖିଛୁ? ଇହାଦେ ଏବେ ଗୋ ମା, ଦୁଇଟା ଗାଡ଼ି ମାୟା ବରହାରୁ ମଗେଇଛେଁ। ହେଟା ବୁଲେଟ। ହଁ, ଯେ କିଛି ନାଇଁ। ଆର୍ ହେ ସ୍କୁଟି। ଯେ କେ ପିଲା ସଙ୍ଗେ କଥାବାର୍ତ୍ତା ହେଇଛୁ କି ନି? କଥାବାର୍ତ୍ତା କେନ୍ତା ନାଇଁ ହେମି ଗୋ? କେତେ ନେ କଥା ହେଇଛୁ? କାଁ ବୋଇଲୁ? କେତେ ନେ କଥା ହେଇଛୁ? କାହାକେ ନାଇଁ କହେବୁ, ଗୁଟେ ଜବାବ ପଠେଇଛେଁ। କେ ଜବାବ? 3500 ପଠେଇଛେଁ। ଯେ ଭିତରୁ ମତେ କେତେ ଦେବୁ? ତୋତେ କାଣା ଦେମି? ଟଙ୍କା 250 ଦେମି। 250 କେ ମୁଇଁ ନି ଯାଏ। ଯଦି ଟୁକି ଲୋକର ଜବାବ ହେ, ହଁ। 3500 କେ ପଠେଇଛୁ, ହଁ। କିଛି କଥା ନାଇଁ, ଯିବି। ଯେ ନୋଟ ନୋଟ 3000 ମକେ ଦେବୁ, ଚିଲରଟା 500 ତୁଇ ନେବୁ ବୋଇଲେ କହ। ମା ଗୋ, ଇ ଶୀତେ ଜାଡ଼େ ତୁଇ ତ ନଖ ମୁଡ଼ି ଦି ପେନ୍ ଦେଇଛୁ। ଚାଲ୍, ଚାଲ୍। ତୁମି ଚାଲ୍। ଚାଲ୍ ଗୋ। ଇ ଯାଉଛି, ଯାଉଛି ଶ୍ୟାମ, ଇ ଯାଉଛି, ଯାଉଛି ଶ୍ୟାମ, ରାଧିକା ସଦନ, କଦମ୍ବ ମୂଲେ ବସି ଥାଅ ମନ ମୋହନ। ଇ ଯାଉଛି, ଯାଉଛି ଶ୍ୟାମ, ଯାଉଛି, ଯାଉଛି ଶ୍ୟାମ, ରାଧିକା ସଦନ, କଦମ୍ବ ମୂଲେ ବସି ଥାଅ ମନ ମୋହନ। ଚାଲ୍। ଯିବାରଟା ଯାଉଛୁ। ଯିବାରଟା ଯାଉଛୁ ମାତର, ଚୁଲଚୁଲ ମୁଲମୁଲ ନାଇଁ ହେବୁ। ଏ ମା, ମୁଇଁ ନେଇ ଗଲେ ନେଇ ଯାଏ, ଆର୍ ମୁଇଁ ଗୋରୁ ବାରି ନେଇ ଥାଏ। କେନ୍ତା? ମୋକେ ଜନମ କଲା ଯେ କେହେନୁ ମୋର୍ ମା, ମୁଇଁ 49 କେଜି ଥିଲି। ହେଁ? 49 କେଜି। ଏକ କମ 50 କିଲୋ। ଏକ କମ 50 କେଜି। ନମସ୍କାର। ଯେ କାଁଟା ଖେଇ କରି ଜନମ କଲା ଜାନସୁ? କାଣା? ବେକୁଜେନ ମଝି କେହେନୁ 1.5 କେଜି ଖେଲା ମୋର୍ ମା। 1.5 କିଲୋ ବେକୁଜେନ ମଝି ଖେଲା। ହେ ଦିନୁ, ଜନମ ହେଲା ଦିନୁ ମୋର୍ ହାତ ଏନ୍ତି ଖୁଚ୍ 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 ଖୁଚ୍। ମୋର୍ ମା କହେସି, ମୋର୍ ପିଲା ଇଛନ୍ 13 ପିଲାର ବୁଆ ହେଲା, କେବେ ବି ତାର୍ ଖୁଚ୍ ଖୁଚିଆ ଚଲନ୍ ନି ଗଲା ବୋଲସି। 13ଟା ପିଲା ଛୁଆରେ। ଯା, ମୋର୍ ଦିନର୍ ଜଡ଼ା ଗଛ ନି ନା ଗୋ, କହି ନି ପାରେ ଗୋ, ଆର୍ ଛନେ ମୋକେ 72 ବର୍ଷ ଚାଲୁଛେ। 72? ଆର୍ ଏକ କମ 50 କିଲୋ ଜନମ ହେଇଥିଲୁ। ଜନମ ହେଇଥିନି। ବୋଇଲେ ମୋର୍ ଥର ଗୋଟେ ଅଙ୍ଗନବାଡ଼ି ନା କମ୍ପିଟିସନ ହେଲା ଯେ ମୋର୍ ଭୁଞ୍ଜ କେ ଦେଖଲା ଆରୁ ଶନି ଦେବଲ ଏନ୍ତି ଖସରି ଦେଲା। ଦେଖ, ତୋର୍ ମା ସେଟା ମା ନାଇଁ ସେ ଗା। କେଁ, ମୋର୍ ମା ତାହେଲେ ମା ନାଇଁ ସେ ଯେ ବୁଆ ହେ। ଓରେ, ଏକ କମ 50 କିଲୋର ଛୁଆ ବେଲେ ତୋର୍ ମା କେ ଦେଖ କି ଡଙ୍ଗର କେ ଦେଖ। ଆର୍ ତୋର୍ ମାର କଲଜା ଏନ୍ତା ଆମର୍ ମାନେ କଲଜା ନାଇଁ ସେ। ପ୍ଲାଷ୍ଟିକ କଲଜା ହେ। ପ୍ଲାଷ୍ଟିକ ବି ନାଇଁ ସେ। ତୋର୍ ମାର କଲଜା କେ ଦେଖ କି ହୁନାର କଲଜା କେ ଦେଖ। ହୁନାର କଲଜା, ହୁନାର କଲଜା ତ ସାତ ପୁରୁଲ ଥିସି ରେ ବେଡ଼ି। ମୋର୍ ମାର ପେଟ୍ ଭିତରେ ମୁଇଁ ଗଣଲି ଯେ ମୋର୍ ମାର କଲଜା କେହେନୁ 18 ପୁରୁଲ ଅଛେ। ଭାବି ଗଲୁ। ଇ ଚନ୍ଦନ ମାଖିଲେ ଗୋରା।